ମହାମନ୍ତ୍ରୀ। ହଜୁର। ହେଇଯାଉ ମହାମନ୍ତ୍ରୀ। ଓହୋ, ଇଟା କାଣା ହଉଛେ ବୋଲଛେ? ମହାମନ୍ତ୍ରୀ। ହଜୁର। ମୋର୍ ନାଁ କାଣା? ରଜା ସିଂ। ତ ହେଇଯାଉ ମହାମନ୍ତ୍ରୀ। ବାବୁ। ହଁ ବା। ଓହୋ, ଇଟା ଘର୍ ଆଏ କି କାଣା ଆଏ? 17 ରଜା ନାଁ ହେଲେ କାଁ ହେଲା ଲୋ? ମୋର୍ ନାଁ ପରେ ରଜା ସିଂ ଏ। କାଁ ବଏଲୁ ବେଟା? ହଁ ବା। ଏ ବନ। ଆଏଁ? ଜଙ୍ଗଲେ ଶିକାରୀ ସମିଛନ୍ ମିତାର୍ ଲାଗୁଛେ ଲୋ। ଆଏଁ? ହଁ। ଅରକଲେ ଯେତେବେଲେ ପଡବ ନାଇଁ ସୁମରୁଥିବ ଯେ। ତୁଇ ତୁନ୍ ପଡ ନ ଲୋ। କାଁ ହେଲା ଯେ ତୁନ୍ ପଡମି? ତୁନ୍ ପଡ କହିଲି ପରେ। ଓହୋ। ଏ ରଜା। ଆଏଁ? ଏ ଝାର ଭିତରୁ କାଣା ଗୁଟେ ଶୁଭଲା ବୋ? ଶିକାରୀ ମାନେ ଗୁଲି ଫୁଟଉଛନ୍ ବୋ। ଇ ପୁଏ, ଯାଉଁ ତ ଯିମା, ଯାଉଁ, ଚାଲ୍ ଯିମା, ଚାଲ୍। ଏ ରଜା। ହଁ। ଝାରେ ଶିକାରୀ ସମିଛନ୍ ବାଗିର୍ ଲାଗୁଛେ ବୋ। ହଁ ପରେ। ଚାଲ ତ ଚାଲ, କିଏ ଗୁଲି ଫୁଟଉଛେ ଯେ ଦେଖୁଁ। ଚାଲ। ଯାଉଁ ଯିମା, ଯାଉଁ। ଯାଉଁ। ଚାଲ ଯିମା, ଯାଉଁ, ଚାଲ। ଝାର ଜଙ୍ଗଲ ବଇଲେ ଇ ମନୁଷଟା କାଣା ହଉଛନ୍ ଯେ? କାଁ ହେଲା ଲୋ ନାନୀ? ଝାରେ ଶିକାରୀ ସମିଛନ୍ ଯେ ଖେଦି ଯାଇଛନ୍ ଲୋ। କିଏ? କିଏ ଆର୍ ହେବେ? ଇ ଜଙ୍ଗଲର ରଜା। ପଲେଇ ଗଲେ ଶଲେ। ଆରେ ଜନମ ଦେନେ ବାଲା ତ ମହାପ୍ରଭୁ ଆଏ। ଇ ମାରନେ ବାଲେ ତୁମେ କିଏ ହୋ? ବୁଝଲୁ ରଜା, ଆଲ୍ ମାଲ୍ ଯଦି ପଟେ ଧରା ପଡି ଯାଇଥିତା ନେ, ବେଟାକେ ହେଇ ଠାନେ ଠାନ୍ କେଲେଇ ଦେଇଥିତି। ହଁ ବୋ, ହେଲା, ହେଲା। ଚାଲ୍, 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 ଯାଉଁ। ରଜା, ଆମେ ଯାଉଛୁଁ। ହଁ। ଏ ବନ, ବନ ଲୋ। କାଁ ହେଲା? ଆ ତ ଆ, ଦେଖବୁ ଆ। କାଣା ଦେଖମି? ତୁଇ ଆ ନ ଲୋ। ଓହୋ, କାଣା ଦେଖମି? ଆ କହିଲି ପରେ। ଓହୋରେ। ବାଏର୍ ତରା ତରା ଗଲା ରେ ଭାଲୁ ଖସ୍ ଖସ୍। ଏ ବା, ଆମର୍ ବାଏର୍ ତରେ କାଁ ଯେ ଖସ୍ ଖାସ୍ କରସୁ ଗା? ଆ ତ ବେଟା, ଆ। ଇ ମା, ଇ ପଲେଇ ଆସ ଗୋ, ଆଁପରି ପୁରା ପକାବା। କିଛି ନାଇଁ କରେ ଲୋ। ଓ, କିଛି ନାଇଁ କରେ ପରେ। କିଛି ନାଇଁ କରେ କହିଲି ପରେ। ଓହୋ। ତୁଇ ଦେଖୁଥା ତ। ଏ ବେଟା, ଆ ତ ବେଟା। ଓହୋ, ପଲେଇ ଆସ ଗୋ। ଆ ବେଟା। ଆ ବେଟା, ଆ। ଓହୋ, କେତେ କହେମି ଗୋ? ଓହୋ। ଆ ବେଟା, ଆ, ଆ, ଆ। ଓହୋ। ଇ ବୁଆ, ଖଣ୍ଡିଆ ଡଣ୍ଡିଆ ହେଇଯାଇଛେ ଲୋ। ଏ ବନ, ଯା ତ ଯା। ହଲ୍ଦି ଟିକେ ଆଉ ବିଶଲ୍ୟକରଣୀ ପତର ଦୁରା ଆନବୁ, ହେଁ? ଯା। ଓହୋ, ନିଜର ଜନମ କଲା ମିତାର୍ ଲାଗୁଥିବା। ଓହୋ, ମୁନୁଷ ହଉ କି ପଶୁ, ଛୁଆ ମାତରକେ ଏକେଟା। ଦେଖ ଲୋ ଦେଖ, ଇତାର ଆଁଖ୍ ଯୁଡ଼କ ଦେଖ, କେଢ଼େ ନିରୀହ ଆଁଖ୍ ଯୁଡ଼େ। ପାପ୍ ପୁଇନ୍ କିଛି ନାଇଁ ସେ ଆଁଖ୍ ଯୁଡ଼କେ। ଯା। ଓହୋ। ଆନଲୁ? ନଉଛେଁ। ହା ଦେ, ହଲ୍ଦି। ଆ ପତର? ଓହୋରେ। ଆନଲୁ? ହା ଦେ ନିଅ। ଏ ବେଟା, ଦେଖା ତ, ଦେଖା, ଦେଖା ବେଟା। ଡରେ ଜବଦି ଦେଇଥିଲା ଲୋ। ଯେ ଯା ତ ଯା, ଖାଇବାରଟା ଦୁରା ଆନବୁ। ଫେର୍ ଖାଇବାରଟା? ଯା। ଏ ବେଟା, ମା ଆନି ଦେବା, ଆମେ ଖାଇଦେମା। ହେଁ? ଚାଲ୍ ବେଟା, ଚାଲ୍। ଆନଲୁ ଲୋ? ନଉଛି ଗୋ। ଆବେ। ଇଟା ନେ। ଓହୋ। ଏ ବାବୁ, ବିଦ୍ୟା ରେ! ଇ ବା, ବିଦ୍ୟାକେ କାଁ ହେଲା ଡାକୁଛ ଗୋ? ନାଇଁ ଦେଖେ କାଏଁ ଲୋ? ହେ, କାଣା ଦେଖବା? ଦେଖବା ତ। ଓହୋ। ଏ ବେଟା, ଆ ତ ଆ, ଦେଖବୁ କାଣା ଆଏ ଯେ। କାଣା? ଦେଖ ତ ବେଟା, ଇଟା କାଣା ଆଏ ଯେ? କାଣା? ଭାଲୁ। ଭାଲୁ? ହଁ ବେଟା। ଇ ବାବା, ଇ ବାବୁ, ପଲେଇ ଆ ରେ, ବାବା। ଛାଡ଼। ଦେଖ ତ ଯେ। ବାବା କେମିତି ମଜା, ଭାଲୁ ନାଟକରେ ବଜାଇ ବାଜା। ବାବା କେମିତି ମଜା, ଭାଲୁ ନାଟକରେ ବଜାଇ ବାଜା। ହେ ବନ, କହୁଥିଲି କି ନାଇଁ ଲୋ, ଛୁଆ ମାତରକେ ଏକେଟା। ହେତକି ଥାଉ ତମର ଲାଡ଼ ଗେଲ। କଲେ କଲେ ନେଇକରି ହେତାକେ ଛାଡ଼ି ଆବ ଯ ଜଙ୍ଗଲ। ନାଇଁ, ମୁଇଁ ଭାଲୁ ସାଙ୍ଗେ ଖେଲମି। ବିଦ୍ୟା, ଆ ଘରକେ। ଆ କହୁଛେ। ଭାଲୁ ସାଙ୍ଗେ ଖେଲମି। ଭାଲୁ। ଚାଲ୍। ଭାଲୁ। ଚାଲ୍। ଭାଲୁ। ଭାଲୁ, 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 ଭାଲୁ। ଏ ବନ, ଛାଡ଼ି ଆଏଲି। ବନେ କଲ ରେ ବୁଆ। ଯେ ମତେ ଛାଡ଼ବାର୍ ଲାଗି ମନ୍ ନାଇଁ ଲାଗୁଥାଇ ଗା। ଆହା, ନିଜର୍ ଲାଗର୍ ଲେସର୍ ଲେଖେ ଲାଗୁଥିବା। ମତେ ତ ସମକୁ ଲାଗର୍ ଲେସର୍ ବାଗିର୍ ଲାଗ୍ସି ଲୋ। ତ ଇ ଜଙ୍ଗଲର୍ ସମକେ ଡାକି ଆନିକରି ଗୁଟେ ଚିଡ଼ିଆଖାନାଟେ ନାଇଁ ବନେଇ ପକାବା? ଇ ଜଙ୍ଗଲ ତ ସତରର୍ ଚିଡ଼ିଆଖାନା ଏ, ଆଉ ଯେନର୍ ମୁଇଁ ଜୁଗୁଆ ଏ। ଇନର୍ ପଶୁ, ଜନ୍ତୁ, ଚରେଇ, ଚିରଗୁନ୍ ସଭେ ମୋର୍ ଲାଗର୍ ଲେସର୍ ବାଗିର୍ ଆନ୍। ବା! କାଣା ହେଲା ବେଟା? ଭାଲୁ। ଭାଲୁକେ ଜଙ୍ଗଲେ ଛାଡ଼ି ଆସଲି ବେଟା। ଭାଲୁ। କେନୁ ଭାଲୁ ଆନମା? ଭାଲୁ। କେନ୍ ଭାଲୁ ବୋ? ଭାଲୁ, ଭାଲୁ, ଭାଲୁ। ଭାଲୁ, ଏ ଭାଲୁ, ଭାଲୁ, ଭାଲୁ। ମାରି ନେଲା ରେ ଇ ବେଟା। ଖେଦ, ଖେଦ ଗୋ ହେତାକେ, ଖେଦ। ଓହୋ, ଅତିଥି ଅଭ୍ୟାଗତକେ ନାଇଁ ଖେଦନ୍ ଗା। ଇଟା ଭାଲୁ ଆଏ। ଭାଲୁ ହେଲା ଯେ କାଁ ହେଲା, ଘରକେ ପରେଇ ଆଇଛେ। ତ ମୁଡ଼େ ବସାବ କେଁ? ଖେଦ। ଓଃ, ଖେଦ ଗୋ। ଏ ବନ, ଛୁଆକର୍ ଭାବ୍ ଦେଖ ଲୋ। ତମର ଲାଡ଼ ଗେଲ ହେତକି ଥାଉ। ଯ, ହେତାକେ ଛାଡ଼ି ଆବ ଯ ଜଙ୍ଗଲେ। ଏ ବେଟା, ଆ ବେଟା, ଆ, ଆ। ଏ ବନ, ନାଇଁ ଯାଏଁ ବୋଲୁଛେ ବୋ। ହେ କାଣା ନାଇଁ ଯାଏ ବଲବା? ଆଁ? ହେ କାଣା ନାଇଁ ଯାଏ ବଲବା? ମୁଇଁ ହେତାକେ ଧରୁଛେଁ, ଆଉ ତମେ ଇତାକେ ନିଅ। ଭାଲୁ, ଛାଡ଼, ଭାଲୁ। ଚାଲ୍, ଚାଲ୍ କହୁଛେଁ। ଭାଲୁ। ଚାଲ୍। ଭାଲୁ। ଧର ଗୋ। ଭାଲୁ। ଚାଲ୍। ଭାଲୁ, ଭାଲୁ। ଚାଲ୍। ଭାଲୁ, ଭାଲୁ। ଚୁପ୍। ଭାଲୁ, ଭାଲୁ ହଉଛେ। ହେ ଭାଲୁ ତୋର କାଏଁ ଲାଗେ ରେ? ବୁହେନ୍। ତୋର ମୋର୍ ବୁହେନ୍ ଲାଗୁଛେ। ଏ ବନ, ଛାଡ଼ି ଆଏଲି। ବା, ବା ଗୋ, ବା। କାଣା ହେଲା ବେଟା? ଭାଲୁ। ଭାଲୁ? ଭାଲୁ ଜଙ୍ଗଲେ ଆଲୁ ଖାଉଛେ ବେଟା। ମର୍ ରେ ମର୍, ନ ଦେଖଲା ଭାଲୁ। ଭାଲୁ, ଭାଲୁ, ଭାଲୁ। ଏ ବେଟା, କାହିଁ ଯାଏସୁ ବୋ? ଭାଲୁ। ହୋ, ଆ ବୋ। ଭାଲୁ। ହୋ, କେନୁ ଭାଲୁଟେ ଆନମି ବୋ? ଭାଲୁ। ହୟ ବୋ, ଭାଲୁକେ ପରେ ଜଙ୍ଗଲେ ଛାଡ଼ି ଆସଲି। ଭାଲୁ। କେନୁ ଭାଲୁ ଆନମି? ଭାଲୁ, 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 ଭାଲୁ। ଭାଲୁ, ଏ ଭାଲୁ, ଭାଲୁ, ଭାଲୁ। କାହିଁ ଆଏଲା ରେ ଇ ଭାଲୁ? ଇ ଅଡ଼ସଲେ ଫେର୍ ଆସିମଲା। କାହିଁ ନାଇଁ ତ? ଭାଲୁ, ଏ ଭାଲୁ, ଭାଲୁ। ଖେଦ, ଖେଦ, ଖେଦ ଗୋ। ବୋ, ଖେଦଲେ ଗଲା ଯାଉଛେ କାଏଁ ବୋ, ପଛ୍ ପଛ୍ ପରେ ଲମି ଯାଉଛେ। ତ ଇ ଘରେ ରହେବା କାଏଁ? ସରନ୍ ପସଲା ଲୋକକୁ ନାଇଁ ଖେଦନ୍ ଗା। ଆଏଜକ ରହୁନି ଯେ। ଆଏଁ? କାଏଲକେ ଦେଖମା। ଖାଇଲୁ କନ୍ଦା, ଭାଲୁ ଇନ ରହେବା। ଓହୋ! ଭାଲୁ, ଏ ଭାଲୁ, ଭାଲୁ। ବେଟା, ସେ ଗୀତଟା ଗା ତ। ବାବା କେମିତି ମଜା, ଭାଲୁ ନାଟକରେ ବଜାଇ ବଜା। ବାବା କେମିତି ମଜା, ଭାଲୁ ନାଟକରେ ବଜାଇ ବଜା। ଦେଖ ତ ଯେ ତୁମର କଥା ଗୋ, ହେଁ? ତମେ ଗଲେ ଭାଲୁ ସାଙ୍ଗେ ବାଇ ହେସ ଯେ। ମୁଇଁ ଆଉ କେନ ବାଇ ହେଲି ଲୋ? ଇ ଭାଲୁଟା ପରେ ମତେ ବାଇ କରୁଛେ। ବୁଝଲୁ ବନ? ଆଲୋ ମୁହେଁ କହି ନାଇଁ ପାରଲେ କାଁ ହେଲା ଲୋ? ଆଏଁଖ ଯୁଡ଼କେ ନି, କେତନି କେତେ କଥା କହି ପକଉଛେ। ଓ, ନିଜର ଜନମ କଲା ମିତା ଲାଗୁଥିବା। ଜନମ କେନ୍ତେଇ କରତି ଲୋ? ଭାଲୁ ପଟେ ହେଇଥିଲେ କାଏନ? ଦୂର ରେ ମନୁଷ। ରଜା, ଏ ରଜା, ଘରେ ଅଛୁ କାଏଁ ବୋ? ବୈରାଗୀ କାଏଁ ବୋ? ଆ ବୋ, ବସ୍। ରହ ବୋ, ମୋର୍ ବହୁକେ ଘାଏ ଦେଖସି। ଇ ଜୁହ୍ନା ପୁନ୍ନାଟାକେ ଦେଖିକି କାଁ କରବ ରେ? କେନ୍ ଶଶୁରର୍ ପୁଅ କହେଲା ମୋର୍ ବହୁକେ ଜୁହ୍ନା ବୋଲି ରେ? ହେଁ? ବୁଝଲ ବହୁ, ଯେତେ ଦେଖୁଥିଲେ ବି ପରେ ନୂଆ ଦିଶୁଛ। ଯ ରେ। ରଜା, ଏ ରଜା। ବାଃ, ମାଷ୍ଟର ଆଜ୍ଞା କାଏଁ? ଜୁହାର ଆଜ୍ଞା। ଜୁହାର, ଜୁହାର। ଜୁହାର ଆଜ୍ଞା। ଜୁହାର। ବସ ମାଷ୍ଟର ଆଜ୍ଞା। ଏ ବୈରାଗୀ, ଆଜ୍ କାମକେ ନାଇଁ ଯାଇ ଭଏଲ? ଫରେଷ୍ଟ ଗାର୍ଡ ନୌକରି ଆଜ୍ଞା, କାମକେ ନାଇଁ ଗଲେ ଆର୍ ଚଲୁଛେ? ବୁଝଲେ କାଏଁ ଆଜ୍ଞା, ଯେନ୍ ଦିନୁ ଇ ଶିକାରୀମାନେ ଜଙ୍ଗଲକେ ସମ୍ଭଲେ ନାଇଁ, ରାମ, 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 ଆର୍ ଉସ୍ତାନ ନାଇଁ ବଲୁନ୍। ଇମାନକର୍ ଡରେ ନାଇଁ କାଏଁ ବୋ, ଇ ଜୀବଜନ୍ତୁମାନେ ଜଙ୍ଗଲେ ରହେବାର୍ କେ ଡରବେ। ହଁ ପରେ, ଇମାନକର୍ ଡରେ ଜୀବଜନ୍ତୁ ସରି ବସଲା ବେଲକେ, ଇ ପୁହେ ମାଫିଆମାନକର୍ ଲାଗି ନେଇ ଜଙ୍ଗଲ ପରଛା। ଇମାନେ ଇଆଡ଼େ କାଟତେଲ୍ ଗଲା ବେଲକେ କଲକାରଖାନା ଲଗାବାର୍ ଲାଗି ସରକାର ସିଆଡ଼େ କାଟତେଲ୍ ଯାଉଛେ। ଆର୍ ପାଏନ୍ ବର୍ଷୁଛେ କେ ଆଜ୍ଞା? ହେଁ? ଆର୍ ପାଏନ୍ ବର୍ଷୁଛେ ଦେଖୁଛନ୍? ବୁଝଲେ ଆଜ୍ଞା, ଏନ୍ତା ଦିନ ଆଏବା, ଏନ୍ତା ଦିନ ଆଏବା, ଇ ଶୀତ୍, କାକର୍, ପାଏନ୍ କିଛି ନାଇଁ ଥାଏ। ଯେତେବେଲେ ଦେଖବେ ନେଇ, ତାଲୁ ଫଟା ଖରା ଖାଲି ରଡ଼ି ଛାଡୁଥିବା। ଇ ସମସ୍ୟାନୁ କେନ୍ତେ ମୁକଲି ହେବା ଯେ କେ ଜାନିଛେ? ଇ ଲୋକମାନେ କେନ୍ତା କରବେ ଆଜ୍ଞା? ଇ ଜୀବଜନ୍ତୁମାନେ କେନ୍କେ ଯିବେ? ଆର୍ କେନ୍କେ ଯିବେ? ଲୋକମାନକର୍ ଭିତରେ ସମ୍ବେ। ଜଙ୍ଗଲଟେ ଥିଲେ କେନ ଜଙ୍ଗଲେ ରହେବେ? ହାତୀକୁ ଦେଖୁଛୁ କାଏଁ ରଜା? ହେଁ? ହାତୀକୁ ଦେଖୁଛୁ? ଗାଁ ଭିତରମାନକୁ ସମି ଯାଉଛନ୍ ବୋଲିକରି ପୁତାର୍କେ କାଲାହୋଲ ଛୁଟି ଯାଉଛେ। ହାତୀକର୍ କଥା ତ ରୋଜ୍ ପେପର୍ ଥି ବାହାରୁଛେ। ଆରେ, ତୁମେ ତାକର୍ ଘର୍ ଭାଙ୍ଗବ ବେଲେ ସେମାନେ କାଣା ତୁମର୍ ଘର୍ ନାଇଁ ଭାଙ୍ଗବେ? ଇ ସବୁ ଭାବି ଦେଲା ବେଲକେ ତ ମୋର୍ ମୁଡ୍ ଖରାପ ହେଇଯାଏସି ଆଜ୍ଞା। ଆର୍ ଇଥି ଆମର୍ ସାହେବମାନେ ଅଛନ୍ ଯେ ଦହ ଦହ ଜଙ୍ଗଲ କଟା ଚାଲିଛେ, ମୁହୁଁ ମୁଜି କରି ମୁଟ୍ ମୁଟ୍ ଦେଖୁଛନ୍। ମୁହୁଁ ମୁଜବେ ନେଇ, ହେଁ? ପାଉଛନ୍ ମୁଟା ମାଲ୍। ସରକାରୀ ନୌକରୀଟେ କରୁଛନ୍ ବେଲେ କେସ୍‌ଟେ ତ କରବାକେ ପଡ଼ବା। କେସ୍ ନାଇଁ କଲେ ଚଲେ ନାଇଁ। ବୁହ, ଯାହା ନିରୀହ ଲୋକକୁ ପାରୁଛ ବୁହ, ଆର୍ କାଣା? ଇଟା କାଣା ବୋ? ଭାଲୁ ଛୁଆଟେ ବୋ। ଇଟା ତ ଦେଖୁଛେଁ ଯେ, ଇ ତୋର୍ ଘରକେ କାହୁଁ ଆଏଲା? କାଲି ରାତି ଖଣ୍ଡିଆ ଡଣ୍ଡିଆ ହେଇକରି ପଡ଼ିଥାଏ। ଆନଲି, ପୁଷୋ କଷା କଲି। ନେଇକରି ଛାଡ଼ି ଆଏଲି। ମୋର୍ ପଛ୍ ପଛ୍ ପଲେଇ ଆଏଲା ବୋଲୁଛୁ। ଫେର୍ ନେଇକରି ଛାଡ଼ି ଆଏଲି। ଶଶୁରର୍ ପୁଅ ମାନୁଛେ, ମୋର୍ ପଛ୍ ପଛ୍ ପରେ ଲମ୍ବି ଆଏଲା ବୋ। ସବୁ ତ ଠିକ୍ ଯେ। ଯେ ବଏଲେ? ହେ ଭାଲୁ ଅସୁବିଧା କରବା ଗା। ବଏଲେ? ଆରେ ବାବୁ, ସରକାରୀ ନିୟମ, ଜଙ୍ଗଲୁ ଗଛ୍ କାଟି ପାର ନେଇ କି ଜଙ୍ଗଲି ଜୀବଜନ୍ତୁମାନକୁ ଘରେ ଧରିକରି ରଖି ପାର ନେଇ। ମୁଇଁ କେନ ଧଇଲି ବୋ? ହେ ଭାଲୁ ପରେ ମୋର୍ ପଛ୍ ପଛ୍ ପଲେଇ ଆଏଲା। କିଏ ବିଶ୍ୱାସ କରବା ବୋ, ହେଁ? ତୁଇ ବୁଝବା ନେଇ କେନ୍ତା? ଆରେ ବାବୁ, ତତେ କେତେବେଲେ ଜେଲ୍ ବି ହେଇଯିବା। ଚଲ୍, ମୁଇଁ କେନ୍ତା କରବି ମାଷ୍ଟର ଆଜ୍ଞା? ସରକାରୀ ନିୟମ ଯେତେବେଲେ ଆଏ, ମାନବାକେ ତ ପଡ଼ବା ଗା ବାବୁ। ମରନ୍ ଦଶା। ଏ, ତୁଇ ଚିନ୍ତା ନାଇଁ କର୍। ଏ, ଶୁନ୍ ତ, ବୈରାଗୀ ଯେନ୍ଟା କହୁଛନ୍, ତୁଇ ହେଟା କର୍। ହଁ। ଶୁନ୍, ମୁଇଁ ଆଉଛେଁ। ହଁ। ଏ ବୈରାଗୀ, ମୁଇଁ କେନ୍ତା କରମି ବୋ? କାଦୋ ମାଡ଼ିଛ ପରେ, ଇହାଛିନ୍ ଗୋଡ଼ ଧୁଥ, ଧୁଥ ଯେ। ତୁଇ ତୁନ୍ ପଡ଼ ନ ଗା। କାଁ ହେଲା ଯେ ତୁନ୍ ପଡ଼? ତୁନ୍ ପଡ଼ କହିଲି ପରେ। କାଁ ଯେ ପଡ଼ମି? ଓହୋ, ତୁନ୍ ପଡ଼। ପହଲା ସାହେବକେ ଫୋନ୍ ଲଗେଇ ଦଉଁ, ତେହେରୁ ସବୁ କଥା ପରଛା ହେଇଯିବା। ଏ ବୈରାଗୀ। କାଁ ହେଲା? କହି ନବୁ। ଓହୋ, ଡରୁଛୁ କାଁ କରି? କିଛି ନା ହୁଏ। ଶୁନ୍ ନ ବୋ। ଫେର୍ କାଁ ହେଲା? ଜହଲେ ଭରି ଭୁରା ନେଲେ? ହେନ୍ତେ ଭରି ଦେବେ କାଏଁ ବୋ? ପହଲା ଫୋନ୍ ଥି କଥା ତ ଲାଗୁଁ। ରହ, ମୁଇଁ ଫୋନ୍ ଲଗଉଛେଁ, କଥା ଲାଗମା, ହେଁ? ରହ। ହ୍ୟାଲୋ, ସାର୍ ନମସ୍କାର ସାର୍। ସାର୍, ମୁଇଁ ବୈରାଗୀ କହୁଛେଁ। ସାର୍, କଥା କାଣା କି, ଆମର୍ ସେ ଯେନ୍ ରଜା ସିଂ ବୋଲି ଜଣେ ନାଇଁ ରହେସି, ତାର୍ ଘରକେ ଭାଲୁଟେ ପଶି ଯାଇଛେ। ଯିବାର୍ ନାଁ ନାଇଁ ଧରବାର୍ ସାର୍। ହଁ, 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 ଦଉଛେ, ଦଉଛେ ସାର୍, ଦଉଛେ। ଏ ରଜା, ସାହେବ, କଥା ଲାଗ ବୋ, କଥା ଲାଗ। ନେ। ହ୍ୟାଲୋ, ଜୁହାର ଆଜ୍ଞା। ଭାଲୁ ଛୁଆଟେ ଆଜ୍ଞା, ଖେଦିଲେ ଗଲା ନାଇଁ ଯିବାର୍। କାଏଁ ବଏଲେ? ହଁ ହଜୁର, ଜୁହାର ହଜୁର, ଜୁହାର। ଏ ବୈରାଗୀ, ଘରେ ଥାଉ ବଏଲେ? ହଁ। ଏ ବନ, ସାହବ, ଭାଲୁ ଛୁଆ, ଘରେ ଥାଉ ବଏଲେ? ଥାଉ ବଏଲେ? ହଁ। ବଏଲେ ଏ ରଜା। ହଁ। ହେନ୍ତା ହେଲେ ମୁଇଁ ଆଉଛେଁ, ହେଁ? ହଁ, ଯା, ଯା। ବାକି ଗୁଟେ କଥା ରଜା। ହେଁ? ଇ ସାହେବ ଦଏବମାନକୁ ଟିକେ ଜୁଗି କରିଥିବୁ। ହେଁ? ଇ ଶଲାକର ଯେନ୍ ଟୁଣେ ଅମୃତ ନେଇ, ସେହି ଟୁଣେ ବିଷ। ଜୁଗି କରିଥିବୁ ରେ ବାବୁ। ମୁଇଁ ଆଉଛେଁ, ହେଁ? ହଁ। ଏ, ହଏ ଗୋ। ହେଁ? ଶୁନ ତ, ଇ ବୈରାଗୀ ଯେନ୍ଟା କହେଲେ ନାଇଁ, ବିଲକୁଲ ସତ୍ କଥା। ଇ ଭାଲୁ ଦିନେ ନା ଦିନେ ଆମକୁ ଅଲହନରେ ପକାବା। ଯେବେ ପକାବା ଦେଖାଯିବା ବୋ। ଆଏଁ? କାଏଁ ବଏଲୁ ବେଟା? ହଁ ବା। ଯେବେ ପକାବା ଦେଖାଯିବା। ଆଉ ଇହାଦେ ଭାଲୁ ଇନ ରହେବା। ଓହୋ! ହଇଲୋ ନାନୀ। ଆଏଁ? ଭାଲୁକେ ଶେଷକେ ରଖି ପକାଲ ବଲ୍। ରଖି ଆରୁ କେନ୍ ପକାଲୁ ଲୋ କେନା? ରହିଗଲା ବଲ୍। ହଁ, ହେଟା ନ। ତୁଇ ମନା କଲେ ଗଲେ ତୋର କଥା କିଏ ଶୁନୁଛେ? ହେନ୍ତା ନାଇଁ ଲୋ, ଯେତେ ଥର ଛାଡ଼ି ଆଇଲେ ସେ ଫେର୍ ପଲେଇ ଆଇଲା। ହଁ, ଥାଉ ନି ଯେ। ମତେ ବି କେନ୍ତା ହେଇଗଲାନ ଯେ, ଭାଲୁକେ ଘଡ଼େ ନାଇଁ ଦେଖିଲେ ନୁକୋ ନାଇଁ ଲାଗବାର୍ ଲୋ। ଆଗୋ ହଏ ଗୋ। ଆଏଁ? ହାଟକେ ଯିମା ପରେ। ହଁ, ହଁ, ଚାଲ୍, ଚାଲ୍। ଚାଲ। ଚାଲ୍ ଯିମା। ଭାଲୁ, ମୁଇଁ ଡେଗମି, ଦେଖବୁ? ଏ ବାବୁ, ଦେଖିକରି ରେ, ପଡ଼ି ପୁଡ଼ା ଯିବୁ। ଆଉ ଥରେ ଡେଗମି। ହି, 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 ହି। ଯେତେ ଥର ବୋଲୁଛ ଛାଡ଼ି ଆଏଲି, ସେତେ ଥର ପଲେଇ ଆଏଲା। ରଖି ପକାଲି। ଇଟା କାଏଁ ବୋ? କେଭେ ଆନଲୁ? ହେଇଗଲାନ ବୋ ଦିନାଦୁ। ଛୁଆ ଭାଲୁଟେ। ଛୁଆଟେ ନା ହେତା କାଣା, ବୁଢ଼ାଟେ ହେତା। ଏ ରଜା, ଆମର୍ ବାବୁକେ ଖେଲବାର୍ ଲାଗି ସାଙ୍ଗଟେ ମିଲିଗଲା ବଲ ତ। ହଁ ବୋ। ବଢ଼ିଆ ହେଇଛେ ବୋ। କାଣା ବଢ଼ିଆ ହେଇଛେ ଦଦା? ଇ ଭାଲୁ କି ତୋର ଇ 10 କେଜିଆ ପାଚଲା ମାଖନ୍ ଲେଖେ ପେଟ୍। ଭାଗ ବୋ। ଯାଅ, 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 ଯିମା। ହଁ, ଯାଅ। ଏ ବାବୁ, ବିଦ୍ୟା ରେ, ଆ ତ ଆ, ଦେଖିଆ କାଣା ଆନିଛେ ଯେ। କାଣା? ଝୁରି। ଝୁରି? ହଁ ବେଟା। ଆମେ ଖାଇମା? ନାଇଁ ବେଟା, ଭାଲୁ ଖାଏବା। ମୁଇଁ ଖାଇମି। ଭାଲୁ ଖାଏବା। ମୁଇଁ। ଭାଲୁ। ମୁଇଁ। ଭାଲୁ। ମୁଇଁ। ଭାଲୁ। ମୁଇଁ। ଭାଲୁ। ମୁଇଁ। ଓହୋ, ତାଙ୍କୁ ଲାଜ୍ ଲୁଜା ଟିକେ ଲାଗୁଛେ କି ନାଇଁ ବୋଲଛେ? ଇ ଛୁଆକେ ନାଇଁ ଦେଇକିରି ତୁମେ ଭାଲୁକେ ହେଲେ ଦବ? ଇନ ଖାଲି ଛୁଆ ଏ ନାଇଁ, ଇନ ଖାଲି ଛୁଆ ଏ, ଆଉ ହେ ଭାଲୁଟା ବୁଢ଼ା ଏ। ଦୁହିକର୍ ଲାଗି ଆନିଥିତ। ଦୁହିକର୍ ଲାଗି ଆନିଥିତ। ହଁ। ହଏଲୋ, ପଏସା ଥିଲେ ସିନା ଆନିଥିତି। ଦେଖ ତ ଯେ, କେଡ଼େ କଷ୍ଟେ ଇନୁ ସେନୁ କରି ପଏସା ଦୁରା କମଉଛ, ଆରୁ ଇ ଭାଲୁର୍ ପେଟେ ରୁକୁଛ ନାଇଁ? ଯେ କାଁ ହେଇଗଲା ବୋ? ହଁ, ଭାଲୁ ତ ଖାଲି ପାଏନ୍ ଦେଇଛେ, ଆର୍ ଆମେ ଗାଏ ମାରିଛୁଁ। ଆମର୍ ଆଉ ସୁନ୍ଦର ସଉକ୍ ବୋଲି କିଛି ନାଇଁନ। ନିଜର୍ ପେଟଟା କାଟି କାଟିକିରି ଭାଲୁ ପୁଷା ହଉଛେ ନାଇଁ? ଦେଖ, ଇ ସବୁ ଆଉ ଇ ଘରେ ନାଇଁ ଚଲେ କହିଦଉଛେ। ନାଇଁ ଚଲେ ବଏଲେ? ନାଇଁ ଚଲେ ମାନେ ମୁଇଁ ସହି ନାଇଁ ପାରବା। ନାଇଁ ପାରୁ? ନାଇଁ। ସହି ନାଇଁ ପାରୁ? ନାଇଁ। ଭାଗ, ନିଖୁର, ନିଖୁର ଲୋ। ତ ମତେ ଏନ୍ତା ନାଇଁ କହବ କହିଦଉଛେ। ମୁଇଁ ଥରେ ଯଦି ଇ ଘର ଛାଡ଼ିକିରି ପଲେଇ ଗଲି ନାଇଁ, ଖାଉଥିବ ଏଡ଼େ ଏଡ଼େ କନ୍ଦା। କଥା କହେସୁ କାଏଁ ଲୋ? ମତେ ସତେ ଛାଡ଼ିକିରି ତୁଇ ଭାଗି ପାରବୁ କାଏଁ? ଏ ବନ। ନାଇଁ। ବନ ଲୋ। ତୁଇ ବନ, ଆଉ ମୁଇଁ ରଜା। ମାନେ ଇ ବନ ରଜା। ସବୁବେଲେ ଖାଲି ଖେଚ। ମୋର୍ କେହନି କଥାକେ ହେଲେ ଇ ନୁକକିରି ଭାବତ ଟିକେ। ନାଇଁ, ହସିକିରି ହେଁ ହେଁ କରି ଉଡେଇ ଦେବ। ହସବା ନୁ ଜିବ୍ନେ କାଣା ଅଛେ ଲୋ? ମରି ମୁରା ଗଲେ ହସି ପାରବୁ କାଏଁ ରେ? ଇ ମରବାର୍ ନା ମୋର ଆଗେ ନାଇଁ ଧରବ ନୁ ଗୋ। କେନ୍ତେଇ ନାଇଁ ଧରମି ଲୋ? ମୁଇଁ କାଣା ଅମର ବର ପାଇଛେଁ? ଛି ରେ, ଦୁର୍ଗୁନିଆଟା କେନ। ଏ ବନ। ବନ ଲୋ। ନାଇଁ। ଏ ବନ। କାଣା? ଏଭୁ ନାଇଁ ମରୁ ଲୋ। ଆମେ ପରେ ଇହାଦେ ବି ଜୁଆନ। ଛି ରେ। ରଜା, ରଜା, ଏ ରଜା, ଏ ରଜା, ଶୁନ୍ ତ ଶୁନ୍। ସାହେବ, ହେଁ? ସାହେବ ଆର୍ ତାକର୍ ସାଙ୍ଗଟେ ଇ ଭାଲୁକେ ଦେଖବାର୍ ଲାଗି ଆଇଛନ୍। ଭାଲୁକେ? ହଁ, ରହ, ମୁଇଁ ଡାକି ଦଉଛେଁ, ରହ, ହେଁ? ଆସୁନ୍, ଆସୁନ୍ ଆଜ୍ଞା, ଆସୁନ୍। ଜୁହାର ହୁଜୁର। ଜୁହାର, ଜୁହାର। ଇଟା ସେ ଭାଲୁ ଆଏ ନାଇଁ? ହଜୁର। ତୋର୍ ଘରକେ ଯେନ୍ ଢୁକି ଆଇଥିଲା? ହଜୁର। ବଢ଼ିଆ ହେଇଛେ ବୋ। ଏ ବାଗୋ। ଏ ବୈରାଗୀ, ଦେଖ, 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 ଦେଖ। ଏ ବିରିୟା, ଚାଲ୍, ଚାଲ୍। ଏକ ନମ୍ବର, ଏକ ନମ୍ବର। ଦେଖ ରଜା ସିଂ, ମୁନୁଷ୍ ମୁନୁଷ୍ ଆଏ, ଆର୍ ଭାଲୁ ଭାଲୁ। କାଣା? ଭାଲୁ ହଜୁର। ଭାଲୁ ଜଙ୍ଗଲେ ରହେସି ଆର୍ ମୁନୁଷ୍ ଘରେ। କେନ? ଘରେ ହଜୁର। ତ ଇହାଦେ ଗୁଟେ କଥା କହ, ଭାଲୁ ଆର୍ ମୁନୁଷ୍ କେଭେ ଏକ୍ ହେଲେନ, ହେଇଛନ୍ କି ହେବେ? ହେବେ ହଜୁର, ଦୁହିକୁ ତ ମହାପ୍ରଭୁ ବନେଇଛନ୍, ଆଉ ଦୁହିକର୍ ଭିତରେ ଆତ୍ମାଟେ ଅଛେ। ତ ମୁନୁଷ୍ ଆର୍ ପଶୁ ବୋଲି ଯୁଡ଼େ ଜିନିଷ୍ ମହାପ୍ରଭୁ କାଁ କରି ବାହାର କରିଛେ ବୋ? ତୋର୍ ହେ ପାର୍ଟ ଛାଡ଼୍ ଆର୍ ମୋର୍ ପାର୍ଟ ଶୁନ୍। ମୋର୍ ପାର୍ଟ ହେଲା ଗା ବାବୁ, ଭାଲୁ ଗୁଟେ ଜଙ୍ଗଲର୍ ଜନ୍ତୁ, ଆର୍ ତାହାକେ ଧରବାରଟା ଅପରାଧ ଆଏ। ମୁଇଁ କେନ ଧଏଲି ହଜୁର, ହେ ଭାଲୁ ତ ମୋର୍ ପଛ୍ ପଛ୍ ପଲେଇ ଆଏଲା। ହେଇପାରେ, ହେଇପାରେ, ମୁଇଁ ନାଇଁ ନାଇଁ କହେବାର୍, କିନ୍ତୁ ରେ ବାବୁ, ଅପରାଧ ଆଏ, ଆର୍ ଯାହାର୍ ଶାସ୍ତି ହେଲା ଜେଲ୍। ମୁଇଁ ନାଇଁ କହେବାର୍ ଗା ବାବୁ, ଇଟା ସରକାରୀ ପାର୍ଟ କହୁଛେ। ତିନ୍ ଥର୍ କରି, ତିନ୍ ଥର୍ କରି ହଜୁର ଛାଡ଼ି ଆଏଲି, ହେଲେ ବି ତ ହେ ଭାଲୁ ମୋର୍ ପଛ୍ ପଛ୍ ପଲେଇ ଆଏଲା। ହଉ, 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 ଯେ ଶୁନ୍, ଇଏ ହଉଛନ୍ ମୋର୍ ସାଙ୍ଗଟେ ବଲ୍ ତ, ତୋର୍ ନିକେ କାମଟାକେ ଆଇଛନ୍। ତୁମେ ଦୁହେଁ କଥା ଲାଗ, ମୁଇଁ କିଛି ଶୁନେ ନାଇଁ କି ତୁମର୍ ମଝି ପଡ଼େ ବିଲ୍ ନାଇଁ। ଶୁନ୍, ମୁଇଁ ତୋର୍ ଭାଲୁକେ ନେବାକେ ଆସିଛେଁ। ଦେବୁ? କେନ୍ତେଇ ଦେଇ ହେବା ହଜୁର? ହେ ଭାଲୁ ହଜୁର, ମତେ ଘରେ ନାଇଁ ଦେଖଲେ ରହି ନାଇଁ ପାରେ। ନାଇଁ ଦେଇ ହଏ ହଜୁର। ଆରେ, କାଣା ମାହାଲିଆ ମାଗୁଛେଁ? ପଇସା ନେବୁ। ବିକି ନାଇଁ ହଏ ହଜୁର। ଦେଖ ବାବୁ, ମୁଇଁ ତୁମର୍ ଦୁହିକର୍ କଥା କିଛି ନାଇଁ ଶୁନବାର୍ କି ତୁମର୍ ମଝି ପଡ଼ବାର୍ ବିଲ୍ ନାଇଁ। ହେଲେ ଗୁଟେ କଥା ସୋର୍ ରଖ ରଜା ସିଂ, ଇ ଭାଲୁ ସରକାରର୍ ଆଏ, ତୋର୍ ନୁହେ। ଖାଲି ଭାଲୁ ସଉକେ ତ ରଖଲେ ନାଇଁ ହୁଏ, ହେଥିର୍ ଲାଗି ଟଙ୍କା ଦରକାର, ପଇସା ଦରକାର। ତୁଇ ଇ ସବୁ କେନୁ ପାଇବୁ? ଆଏଜ୍ ତକ୍ ସେ କେନ୍ତେ କରୁଛେଁ। ହେଟା ତ ଠିକ୍ ଆଏ ଯେ, ହେଲେ ଗୁଟେ ଜିନିଷ୍ ଚିନ୍ତା କର, କାଏଲ୍ ଯଦି ତୋର୍ କେନ୍ ଅସୁବିଧାଟେ ପଡ଼ିଗଲା, କେନ୍ତା କରବୁ? ହାଏଁ? ଛୁଆ ପିଲା କୁଟୁମ୍ କେ ଦେଖବୁ କି ହେ ଭାଲୁକେ? ମୋର୍ କଥା ମୁଇଁ ଚିନ୍ତା କରମି ନ। ଶୁନିଛେଁ, ଇ ଜଙ୍ଗଲେ ଯେତ୍କି ଜନ୍ତୁ ରହୁଛନ୍, ତୋର୍ ପୁଷା ମାରଲା ବାଗିରଟା। ଅବଏ, ମୋର୍ କଥା ମାନ, ମତେ ଟିକେ ସାହାଯ୍ୟ କର। ବାସ୍, ଆରେ ଯେତ୍କି ବଲବୁ ହେତ୍କି ମାଲ୍ ଦେମି। ଇ ଗୁଟେ ଭାଲୁ କାଣା ବୋ? ମୁଇଁ ଚାହେମି ବେଲେ କିନି, ଇ ଜଙ୍ଗଲେ ଯେତ୍କି ଜୀବ୍ ଜନ୍ତୁ ରହୁଛନ୍, ଏନ୍ତା ଖାଡ଼େ ଖାଡ଼ ଘିନି ପକାମି। ଆଉ ସେମାନଙ୍କୁ ମାରିକରି ବଜାରେ ବିକବ ନାଇଁ? ଓ ସାହେବ, ଇହାଦେ କହ, ଇହାଦେ କହ, ମୁଇଁ ଭାଲୁଟେ ଆନିକରି ରଖି ପକାଲି ଯେ ଅପରାଧ କରି ପକାଲି ନି? ଆଉ ଇ ବାବୁ ଯେନ୍ କରମ୍ କରୁଛନ୍? ମୁଇଁ ତ ତୁମର୍ ଦୁହିକର୍ କଥା କିଛି ଶୁନି ବିଲ୍ ନାଇଁ। ଜାନିଛେଁ, ସବ୍ ଜାନିଛେଁ। ତୁମେ ମାନେ ନାଇଁ ସବୁ ଏକ। ଏ, ରଜା। ଏଇ, ଆର୍ ଯଦି ତୋର୍ ଭାଲୁକେ ମୁଇଁ ଇନୁ ଉଠାଇ ନିଏ। ଉଠ, ଆରେ ଉଠ, ସାହସ ଅଛେ ତ ହାତ ଲଗେଇ କରି ଦେଖ। ଓହୋ, କାଣା ହଉଛେ ଇ ସବୁ? ଏ ରଜା, ରଜା, ଏ ରଜା, ଇ ସବୁ ଭଲ୍ ନାଇଁ ହେବାର୍ ଆଜ୍ଞା। ଆରେ ମତେ ଯାହା ବଏଲେ ବଲୁନ୍ ପଛେ, ଇ ସବୁ ମୂଲେ ଭଲ୍ ନାଇଁ ହେବାର୍। ହଏ ହୋ ବୈରାଗୀ, ତୁମେ ତ ହେଲ ଫରେଷ୍ଟ ଗାର୍ଡ। ଫରେଷ୍ଟରର ହୁକୁମକେ ହାଜର ହେବାରଟା ତୁମର କାମ ଆଏ। ଇ ଭଲ୍ ମନ୍ଦ ବିଚାର କରବାରଟା ତୁମେ କେଭୁ ଶିଖଲ ହୋ? ଇ ମାଫିଆ ମାନକର ସାଙ୍ଗେ ମିଶିକରି ଆପଣ ଭିଲ୍ ଶେଷକେ? ଆରେ ମତେ ଯାହା ବଏଲେ ବଲୁନ୍ ପଛେ, ଇ ସବୁ ମୂଲେ ଭଲ୍ ନାଇଁ ହେବାର୍। ଚୁପ୍! ତଲର୍ ଲୋକ୍ ତଲେ ରହ ତଲେ। ଡିଡ଼ି ହେଇକରି ଉପରକେ ଲହପାଲେ ଗଲେ ନାଇଁ, କେଭେ ଲହପେଇ ନାଇଁ ପାର। ଉଲ୍ଟିଆ ଏନ୍ତା କଚଡ଼ାନ୍ଟେ ଖାଏବ ନାଇଁ, ଅଣ୍ଟାଟା ରଚ୍ କରି ଭାଙ୍ଗି ଯିବା ଆର୍ ଜୀବନ ସାରା ଘେଁସରୁଥିବ। କାଣା ଆଜ୍ଞା, ହେ ଭାଲୁ ମତେ ମିଲବା କି ନାଇଁ? ଇ ତ ବିଲକୁଲ ମଙ୍ଗବାର୍ କି ନାଇଁ। ମଙ୍ଗବା, ନିଶ୍ଚେ ମଙ୍ଗବା। ଆରେ ସେ କାଣା ନାଇଁ ମଙ୍ଗବା, ତାର୍ ମୁଡ଼ର୍ ଦେବତା ବିଲ୍ ମଙ୍ଗବା। ଆପଣ ଧମକା ଧମକି କଲେ ଭାଏଲ୍, ହେ ବୁଝି ବୁଝା ଯିବା। ଆରେ ଭାଇ, ତୁମକୁ ଦୁହି ଜଣକୁ ତ ମୁଇଁ ଜୁଟେଇ ଦେଲି, ଜୁଟାଲି କି ନାଇଁ? ଇହାଦେ ଯଦି ଧରା ପଡ଼ବ, ସେ ଫସବା, ତୁମେ ଫସବ, ମୋର୍ ବୁଆର୍ କାଏଁ ଯିବା ହୋ? ବୁଝିଲେ କାଁ ଆଜ୍ଞା, ଆପଣଙ୍କର ଯେନ୍ ବୁଦ୍ଧି ଟିକେ ନାଇଁ ଅଛି, ମୁଇଁ ତ ବିଲକୁଲ ବୁଝି ନାଇଁ ପାରଲି। ଇ ବୁଦ୍ଧି ଲାଗି ତ ରେ ଭାଇ, ଆଜ୍ ମୁଇଁ ଫରେଷ୍ଟ ଗାର୍ଡ ନୁ ଫରେଷ୍ଟର। କାଣା? ଫରେଷ୍ଟର। ଶୁନ ତ, ଶୁନ, ରଜାକେ ଘାଏ ବୁଝ, ଭାଲୁଟା ଆମକୁ ଦେଇଦଉ। ଭାଲୁ ପାସେ ରଖଲେ ନାଇଁ, ଜେଲ୍, ଜରିମାନା, କଚରି, ମୁକଦୁମା, ନାନାଦି କଥା। ଆର୍ ଦେଇଦେଲେ ସବୁ ମିତ୍ରୀ ମଙ୍ଗଲ। ବୁଝଲ? ବୁଝାବ। ଯାଉଁ। କାଁ କରି ବିକମି? ତତେ କାଁ ବୋଲୁଥିଲି କହ ତ ମୁଇଁ, ହେଁ? ତତେ କାଁ ବୋଲୁଥିଲି? ଇ ସାହେବ ଦଏବ ମାନକୁ ରେ ବାବୁ, ଟିକେ ଜୁଗି କରିଥିବୁ। ଶଲା, ଫୋନ୍ ଥି କାଁ ବଏଲା? ଘରେ ଥାଉ ବଏଲା। ଆଉ ଇହାଦେ ଶଲା କହୁଛେ ଜହଲ ହେଇଯିବା। ଘରେ ରଖିକିରି ଅରକଲେ ପଡ଼ବାର୍ ନୁ, ତାକର କଥା ମାନିକିରି ଭାଲୁକେ ଦେଇଦେଲେ ଆମର କାଏଁଟା ଉଣା ହେଇଯିବା କହ ତ? ରଜା ସିଂ ଇମାନ ଥି ଯିସି ବନ, ଇମାନ ଥି। ତାର୍ ଇମାନକେ କେବେ ନାଇଁ ବିକି କି ନାଇଁ ବିକେ। ଆର୍ କାଏଲ୍ ଯଦି ତମକୁ ବାନ୍ଧି ନିଅନ୍? ବାନ୍ଧି ନେଲେ ବାନ୍ଧି ନେବେ ବୋ। ତ ମହର ରିଡ଼ି ଦିନ ଆମର ଦୁଇ ଜଣକୁ ଖୁଏଇ ଦିଅ। ଆର୍ ତେରୁ ଯାହା ଇଚ୍ଛା ତାହା କର। ଭାବ ରଜା, ଥରେ ବନେ କରି ଭାବି କରି ଦେଖ। ସେମାନଙ୍କର କଥା ମାନିକରି ଯଦି ଭାଲୁକେ ବିକି ଦେବୁ, ତତେ ପଏସା ମିଲବା। ଆର୍ ଯଦି ନାଇଁ ବିକବୁ, ଜେଲ୍ ହେବା। ଭାବ ରଜା, ଭାବ। ଆରେ ଥରେ ବନେ କରି ଭାବି କରି ଦେଖ। ତତେ ବୁଝାବାର ଛଡ଼ା ମୁଇଁ ଆର୍ କାଣା କରି ପାରମି ରେ? ମାମୁଲି ଫରେଷ୍ଟ ଗାର୍ଡଟେ ଆଏ ରଜା। କେନ୍ସି ଫରେଷ୍ଟର ନୁହେଁ ରେ, କେନ୍ସି ଫରେଷ୍ଟର ନୁହେଁ। ବା, ବା, ବା। ବାବୁ। ଭାଲୁକେ ବିକି ଦେବୁ? ନାଇଁ ବିକବୁ ବା, ଭାଲୁକେ ନାଇଁ ବିକବୁ। ଭାଲୁକେ ନାଇଁ ବିକବୁ, ଭାଲୁକେ ନାଇଁ ବିକବୁ, ଭାଲୁକେ ନାଇଁ। କାଁ କରି ତୁଇ ମୋର୍ ପଛ୍ ପଛ୍ ଆସୁଥିଲୁ? ଏଡ଼େ ବଡ଼ ଜଙ୍ଗଲ ପଡ଼ିଛେ, କାହାରିର୍ ଘର୍ ନାଇଁ ଦିସ୍ଲା, ମୋର୍ ନ ଘର୍ ଦିସ୍ଲା, ଆର୍ କେହି ନାଇଁ ମିଲଲେ, ମୁଇଁ ନ ମିଲଲି। କାଁ କରି, କାଁ କରି ତୁଇ ମୋର୍ ସାଙ୍ଗେ ଭାବ୍ ଜୁଲଲୁ ରେ? ତୋତେ ଭଲ୍ ପାଏବାରଟା କାଣା ମୋର୍ ଦୋଷ୍ ଆଏ, ଅପରାଧ୍ ଆଏ, ପାପ୍ ଆଏ? ଏ ବାବୁ, ଜହ ଦୂର୍ ନାଇଁ ଯିବୁ ରେ। ହଁ। ହ୍ୟାଲୋ ନାନୀ, ଜଙ୍ଗଲ ଟିପାଟ ସାହେବ ପରେ ଆଇଥିଲା? ହଁ ପରେ, ମାଗୋ, କେତେ ଧମକା ଚମକା କଲା। ଇ ଭାଲୁର୍ ଲାଗି? ହଁ ପରେ। ମରି ଯିବାଟା ରେ ବୁଆ ଏନ୍ତାଟା। ଦେଖ ତ, ବିନ୍ ଦୁଃଖେ ଇ ଦୁଃଖ ଯେ। ହଁ ଲୋ କେନା। ବନ, ବିଦ୍ୟା କାହିଁ ଗଲା ଲୋ? ଭାଲୁର ସଙ୍ଗେ ଖେଲୁଛେ। ରଜା, ହବ ଏ ରଜା। ଦେଖ ବାବୁ ରଜା, ସେଦିନର ବାଗି ଆଏଜ୍ ବିଲ୍ ମୁଇଁ ତୁମର ଦୁହିକର ମଝି ପଡ଼େ ନାଇଁ କି କିଛି କହେ ବିଲ୍ ନାଇଁ। ତୁମେ ଦୁହେଁ ବୁଝା ସମଝା ହ। ରଜା, କାଣା ଭାବଲୁ? ସେଦିନ ତ କହି ସାରିଛେଁ। କାଣା ବୋଲି? ଭାଲୁ ନାଇଁ ବିକେଁ ବୋଲି। ନାଇଁ ବିକୁ? ନାଇଁ ବିକେଁ। ଆରେ, ତତେ ଟଙ୍କା ଦେମି। ଏନ୍ତେ ଟଙ୍କା ନେଇକରି ମୁଇଁ କାଁ କରମି? ତୋର କାମ ଆସବା। ମୋର୍ କାମର୍ ଲାଗି ମୋର୍ ବାହା ଜଙ୍ଗଲ ଅଛେ ନ। ଓହୋ, ତୁଇ ଗରିବ ଆଉ, ଆର୍ ତତେ ଟଙ୍କା ଦରକାର। ଗରିବ ହେଲେ ବି ମୁଇଁ ମୋର୍ ମନର୍ ମହାଜନ ଆଏ। ଏନ୍ତେ ଟଙ୍କା ମୋର୍ ଦରକାର ନାଇଁ। ରଜା! କାଣା ରଜା? କାଣା ରଜା? ଆରେ, ଯେନ୍ ଭାଲୁକେ ଦିନେ ମୁଇଁ ବଞ୍ଚେଇଥିଲି, ଇ ଟଙ୍କା କେତେଟା ଲାଗି ସେ ଭାଲୁକେ ବିକିଦେମି? ନାଇଁ ବିକେଁ। ଏଟା ତୋର ଶେଷ କଥା? ହଁ, ଶେଷ କଥା। ଠିକ୍ ଅଛେ, ଠିକ୍ ଅଛେ। ଆବେ ଏଛେନ୍କା ମୁଇଁ ଯଦି ତୋର ଇ ଭାଲୁକେ ଇଠାନୁ ଉଠେଇ ନେମି? ଉଠଉ? ଆରେ ଉଠଉ! କିଏ ଉଠାବା ଯେ ଉଠଉ? ମୁଇଁ ଉଠାମି ବେ, ମୁଇଁ। ଦେମି କେସ୍‌ଟେ ଠୁକି ଯେ ନାଇଁ, ପୁଅ ଜେଲ୍ ଭିତରେ ସଢ଼ି ଗଲେ ବି ଜୀବନ ଭର ମୁକଲି ନାଇଁ ପାରୁ। ତୋଡ଼ ମାରୁଛୁ ବେ, ବେ, ତୋଡ଼ ମାରୁଛୁ। ଇ ଭାଲୁକେ କାଣା ତୋର ବୁଆ ଜନମ କରିଥିଲା କି ତୋର ବାପର ସମ୍ପଦ ଇଟା? ତମର ବାପର ବି ସମ୍ପଦ ନୁହେଁ ସେ। ଆବେ ସରକାରର, ଆବେ ସରକାରର। ଆର୍ ମୁଇଁ ହେଲି ସରକାରୀ ନୌକର। ଇ ଜଙ୍ଗଲ ଆର୍ ଇନର ଜୀବଜନ୍ତୁ ମାନକର ହାନି ଲାଭ ବୁଝବାରଟା ନାଇଁ ମୋର୍ କାମ ଆଏ। ବଏଲେ ହେ ଜୀବଜନ୍ତୁ ମାନକର ହାନି ଲାଭ ବୁଝ, ସେମାନକୁ ବିକବାର ଲାଗି ଚେଷ୍ଟା ନାଇଁ କର। ରଜା! କାଣା ରଜା? କାଣା ରଜା? ବୁଝଲ? କେଭେ ଶାନ୍ତି ଥି ରହି ନାଇଁ ପାର। ହେ ଜୀବଜନ୍ତୁ ମାନକର ନିଶ୍ୱାସ ପଡ଼ବା, ଆଉ ତମର କେଭେ ଭଲ୍ ଗତି ନାଇଁ ହୁଏ। ଶଲା, ତତେ ଯଦି ଜେଲ୍ ନାଇଁ ପଠେଇଛେ ନାଇଁ, କୁକୁର ପୁଷବୁ ବେ ମୋର୍ ନାତି, କୁକୁର। ଆବେ ଦେଶୀ କୁକୁର ପଟେ ପୁଷବୁ ବେ। ହେ ବୈରାଗୀ, ବୈରାଗୀ, ବୈରାଗୀ! ବାନ୍ଧ ଇତାକେ, ବାନ୍ଧ ଇତାକେ। ହୋ, ହୋ, ବାନ୍ଧ ବୋଇଲି ପରେ ହୋ। ହେଲେ ଇଟା ଅନ୍ୟାୟ ଯେ ସାର୍। ତୁମର ବୁଆର ସତ୍ରୀ ଆଏ। ନିଏ ଅନିଏ ବତାବାର ଲାଗି ତୁମେ କିଏ ହୋ? ନାଇଁ, ନାଇଁ, ତୁମେ କିଏ? ଧର ଇତାକେ, ଧର। ଆରେ ମୁଇଁ ତୁମର ଅଫିସର କହୁଛେଁ, ବାନ୍ଧ ଇତାକେ। ଏନ୍ତା ଅଫିସର ତଲେ ମୁଇଁ ବି କାମ କରବାର ଲାଗି ନାଇଁ ଚାହବାର୍। ଟ୍ରାନ୍ସଫର ମାଗିକି କେନ୍ ଆଡ଼େ ପଲାଲେ ପଛେ ହେବା। କାଁ ବଏଲ? ନାଇଁ, ନାଇଁ, କାଁ ବଏଲ? ଟ୍ରାନ୍ସଫର? କେତେ ଦୂର ଯିବ ହୋ? ନାଇଁ, ନାଇଁ, କେନ୍ କେ ଯିବ? ଆରେ ଯାହିଁ ଯିବ ତ ମୋର୍ ଲେଖେନ୍ ନମୁନା ଗୁଟେ ନିଶ୍ଚେ ଭେଟବ। ଜଲଦି ବାନ୍ଧ ଇତାକେ। ଆରେ ଜଲଦି ବାନ୍ଧ ଇତାକେ, ଇଟା ମୋର୍ ଅର୍ଡର ଆଏ। ଠିକ୍ ଅଛି, ମୁଇଁ ବି ନାଇଁ ଛାଡ଼େ। ନାଇଁ ଛାଡ଼ ତ? ନାଇଁ ଛାଡ଼। ଧର। ଓହୋ, କାଣା ଧରବ ଯେ ଛାପକି କରି ଧରିଥ। ଇ କଥା ଉପର ତକ୍ ନେଇ ଯିମି। ସବୁ ଲୋକକୁ ଜନାମି, ସରକାର ତକ୍ ଇ କଥା ନେମି। ନାଇଁ ଛାଡ଼େ କହି ଦଉଛେଁ। ଆରେ, ଚଲ୍, ଚଲ୍ ରଜା, ଚଲ୍। ଏ ବା, ଏ ବୈରାଗୀ, କାଁ ହେଲା ଯେ ବାନ୍ଧିକି ନେଇ ଯାଉଛ? ଛାଡ଼ି ଦିଅ ତାଙ୍କୁ, ଛାଡ଼ି ଦିଅ। ବାବୁ, ବାବୁ, ତାକେ ଛାଡ଼ି ଦିଅ ବାବୁ, ଛାଡ଼ି ଦିଅ। ମୋର୍ ଗୋଡ଼ ଧରୁଛେ ବାବୁ, ଗୋଡ଼ ଧରୁଛେ, ଛାଡ଼ି ଦିଅ। ସେ ଭାଲୁ କାହିଁ ଗଲା? ଏ ଆଗରେ ଥିବା, ଆଗକେ ଯାଉ। ଚଲ। ଧର, ଧର ତାକେ। ଭାଲୁ, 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 ବାବୁ! ରହିଗୟା! अरे गैंगस्टर! ମାରୁକେ, ଦାରୁକେ, ମାରିଆରୁକେ, ତୁମର ମୁହେଁ ପୋକ୍ ପଡ଼ବା ରେ, ତୁମର ହାତ ଗୋଡ଼ ଯିବା, ତୁମର ବାଘ ଖାଇବା ଯେ, ସାପ ଖାଇବା ଯେ, ରହିଗୟା! ନାଇଁ ଡର ନାନୀ, ଏ ନାନୀ, ନାଇଁ ଡର ନାନୀ, ନାଇଁ ଡର, କିଛି ନାଇଁ ହୁଏ ବାବୁ, କିଛି ନାଇଁ ହୁଏ ନାନୀ, କିଛି ନାଇଁ ହୁଏ। ନାଇଁ ଡର ନାନୀ, ନାଇଁ କହ। ନାଇଁ କହ, ନାଇଁ କହ ନାନୀ, ନାଇଁ କହ। ରଜା ସିଂ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ରଜା ସିଂ ଜିନ୍ଦାବାଦ। ଜିନ୍ଦାବାଦ, ଜିନ୍ଦାବାଦ। ରଜା ସିଂକେ ଖଲାସ କର। ଖଲାସ କର, ଖଲାସ କର। ରଜା ସିଂକେ ଖଲାସ କର। ଖଲାସ କର, ଖଲାସ କର। ଯେନ୍ ଠାନେ ଦୁଇ ଜଣଙ୍କର ମନ୍ ମିଶଲା, ସେଟା ମୁନୁଷ୍ ଆର୍ କେନ୍ସି ପ୍ରାଣୀଟେ ହେଲା ଯେ କାଁ ହେଲା? ସେମାନଙ୍କର ଭିତରେ ବି ସହାବସ୍ଥାନ ସମ୍ଭବ। ଦେଶର ନିୟମ, ଆଇନ କାନୁନ ଆଖିନ ଇଟା ଅପରାଧ ହେଇପାରେ, ହେଲେ ପ୍ରକୃତିର ନିୟମ ଦୃଷ୍ଟିନୁ ଇଟା ଦୋଷ ନୁହେଁ କି ଅପରାଧ ନୁହେଁ, ବରଂ ସ୍ୱାଭାବିକ ସହାବସ୍ଥାନ ଆଏ। ମୁଇଁ ନିର୍ଦ୍ଦୋଷ ଆଏ, ନିର୍ଦ୍ଦୋଷ ଆଏ, ମୁଇଁ ନିର୍ଦ୍ଦୋଷ ଆଏ, ନିର୍ଦ୍ଦୋଷ ଆଏ। ଶୁନ, ଶୁଖା ମିର୍ଚା ସାତଟା, ଇତାର୍ ମୁଡୁ ଗୁର୍ ତକ୍ ସାତ ଥର ଉତରେଇ ନେବ, ଦୁଇ ବଟା ଠାନେ ପକେଇଦେବ, ଆର୍ କିଛି ନା ହୁଏ, ମୁଇଁ ଯାଉଛେଁ। ଭାଲୁ, ଭାଲୁ। ବାବୁ। ଭାଲୁ, ମା, ଭାଲୁ। ଏ ବେଟା, ହଁ, ଭାଲୁ ଆଏବା ରେ। ଏ କେନା, ନେଇ ଯା ରେ। ମା, ଭାଲୁ। ଫୁକା ଝରା କରବାର୍ ନୁ ଡାକ୍ତରକେ କେ ଦେଖେଇ ନେଲେ ଭଲ୍ ହେତା। ହେଟା ତ ମୁଇଁ ବି କହୁଛେଁ ଆଜ୍ଞା। ଏ ଟିନା। ହଁ। ଯା ତ ଗାଡ଼ି ହଲଟେ ଦେଖ, ବ୍ୟବସ୍ଥା କରବୁ। ଏ ଛୁଆକେ ଟିକେ ଡାକ୍ତର ନିକେ ନେଇଯିମା। ହଁ, ହଁ, ଯାଉଛେଁ। ଭାଲୁ ଭାଲୁ ବୋଲି ପିଲାର ଅବସ୍ଥା ନାଇଁନ। ସେ ମୁନୁଷଟା ବିଲ୍ ଜହଲୁ ମୁକଲିବେ କି ନାଇଁ ଯେ କିଏ ଜାନେ। ଏ ବହୁ, ହେନ୍ତା କାଁ କରି ଭାବୁଛ କହ ତ, ହେଁ? ରଜା ବହୁତ ଜଲଦି ମୁକଲି ଯିବା। ଯା ହଉ, ଖଲାସ ହେଇଯାଉ ତ ମହାପୁରୁ। ନା ହେଲେ ଇଟା ଗୁଟେ କଥା କାଁ ଆଜ୍ଞା? ଇ ବିନ୍ଦୁସା ହେଲେ ଜନେକେ ଦୁଷୀ କରିନେବ? ସବୁ ପେପର ଥି ଇ କଥା ଛପାଲି ଆଜ୍ଞା। ସରକାର ତକ୍ କଥା ଗଲାନ। ଜାନିଛନ୍ ଆଜ୍ଞା, ଆଏଜ୍ କେତେ ଲୋକ୍, କେତେ ସଂଗଠନ ରଜାକେ ମୁକଲାବା ଲାଗି ଲାଗିଛନ୍ ଯେ। ଏ ବହୁ, ତୁମେ ଚିନ୍ତା ନାଇଁ କର। ଆରେ ମହାପୁରୁ ଅଛେ, କରମ ଅନୁସାରେ ସମକୁ ଫଲ୍ ଦଉଛେ। ତୁମର ଦଦାକେ ମହାପୁରୁ ଇଟା ହେଲେ ଫଲ୍ ଦେଲା କେଁ ବୈରାଗୀ? ଆରେ, କାହାକେ ବଞ୍ଚାବାର ଲାଗି ଜନେ ଯଦି ଏତ୍କି ସଜା ପାଏବା, କାଏଲ୍ କାଁ କରି କିଏ କାହାକେ ବଞ୍ଚେଇ ଯିବା କହ ତ? ଦମ୍ ଧର୍, ଦମ୍ ଧର୍, ସବୁ ଠିକ୍ ହେଇଯିବା। ବିଶ୍ୱାସ କର ଗୋ, ତାପରେ ବିଦ୍ୟା ଆର୍ ଭାଲୁ ଭିତରେ କେବେ ଫରକ୍ ନାଇଁ ଦେଖି। ଦମ୍ ଧର୍, ରଜା ଫିରି ଆଏବା। ମୁଇଁ ଆର୍ ବୈରାଗୀ କଚେରୀକେ ଯାଉଛୁଁ। ରଜାକେ ମୁକଲାବାର୍ ଲାଗି କେନ୍ସି ଗୁଟେ ବ୍ୟବସ୍ଥାଟେ କରମୁ। ହଁ ବହୁ, ଆମେ ମାଷ୍ଟର ଆଜ୍ଞା ସାଙ୍ଗେ ଯାଉଛୁଁ। ତୁମେ ମୂଲ୍ହେ ଚିନ୍ତା ନାଇଁ କର ତ, ରଜା ନିଶ୍ଚୟ ମୁକଲିବା। ହଁ, ତମେ ବିଦ୍ୟାକେ ଡାକ୍ତର ନିକେ ନେଇଯିବ, ହେଁ? ପାସରିବ ନାଇଁ ଦେଖ। ଚାଲୁନ୍ ଆଜ୍ଞା। ଏ ମାଙ୍ଗରା। ହଁ, ମାଷ୍ଟର ଆଜ୍ଞା। ହଁ, ଶୁନ୍, ଶୁନ୍, ଶୁନ୍। ତୁଇ ତାକର୍ ସାଙ୍ଗେ ସାଙ୍ଗେ ଥିବୁ, ହେଁ? ହଁ ଆଜ୍ଞା। ଭାଲୁ, ଭାଲୁ। ବେଟା, ଶୁଇ ପଡ଼ ଏଟା। ଭାଲୁ। ଶୁଇ ପଡ଼। ତୋର୍ ବା ଆଏବେ ଯେ। ଭାଲୁ। କେନୁ ଭାଲୁଟେ ଆନସି ତାର୍ ଲାଗି ଯେ। ଭାଲୁ, ଭାଲୁ ବୋଲି ପିଲାଟା ମୋର୍ ଦେହ ପା ଛାଡ଼ିଦେଲାନ। ତୋର୍ ବା ଆସୁଥିବେ, ତୋର୍ ବା ଆସୁଥିବେ, ଭାଲୁ ଆନିକରି ଆଏବେ। ଭାଲୁ, ଭାଲୁ, ଭାଲୁ। ଇ ମୁନୁଷଟା ବି କେବେ ଜହଲୁ ମୁକୁଲବେ ଯେ? ବନ। କହୁଥିଲି କି ନାଇଁ, କହୁଥିଲି କି ନାଇଁ, ଭାଲୁର୍ ପଛେ ବାଇ ନାଇଁ ହୁଅ, ନାଇଁ ହୁଅ, ଅରକଲେ ପଡ଼ବ ବୋଲି। ମନ୍ ସିଆନ୍ତ ହେଲା। ଆନ, କେନୁ ଆନବ ଯେ ଭାଲୁଟେ ଆନ ଇତାର୍ ଲାଗି। ଭାଲୁ, ଭାଲୁ ବୋଲି ମୋର୍ ପିଲା କେନ୍ତା ହେଇଗଲାନ। ବେଟା, ବେଟା। ଭାଲୁ। ଭାଲୁ ଆନିକିରି ଘରେ ରଖସ ପରେ କର। କେନ୍ତା କରବ ଯେ ଇହାଦେ କର। ଇହାଦେ କେନୁ ଆନସି ସେ ଭାଲୁକେ? ତାହାକେ ତ ସରକାର ଜଙ୍ଗଲେ ଛାଡ଼ି ଦେଲାନ। ତୁମେ ଯେନ୍ତା କରବ କର, ହେଲେ ମୋର୍ ଛୁଆକେ ଯଦି କାଣା ହେଇଗଲା ନାଇଁ। କେନୁ ମୁଇଁ ଜନମ୍ କରମି ଭାଲୁଟେ? ଫେର୍ କାଏଁ ଆଏଲୁ? ତୋର୍ ଲାଗି ବୋଲି ଏତ୍କି ହଟହଟା ହେଲି। ତୋର୍ ମନ୍ ସିଆନ୍ତ ନାଇଁ ହେଲା ଯେ ଫେର୍ ଦେଖି ଆଇଛୁ। ଦେଖ୍, ଆରେ ଦେଖ୍, ସାତ ସାତ ଦିନ ଜହଲ କାଟି କରି ଆଇଛେଁ। ତୋର୍ ଲାଗି ମୋର୍ ଛୁଆ ବେମାର୍ ପଡ଼ିଛେ। ଦେଖ୍, ଦେଖ୍, ଥାଇ ଦେଇ ସବୁ। ଭାଲୁ, ଭାଲୁ, ଭାଲୁ। ଏ ବେଟା, ଦେଖ୍, ତୋର୍ ଭାଲୁ ଆଇଲାନ ରେ ବେଟା। କାଇଛେ? ହଁ ଦେ, ଉଠ। ଭାଲୁ, ଭାଲୁ, ଏ ଭାଲୁ, ଭାଲୁ, ଭାଲୁ। ରଜା, ଏ ରଜା, ରଜା। ଦେଖ୍ ବୈରାଗୀ, ଦେଖ୍, ମୁଇଁ ନାଇଁ ଆନି, ଭାଲୁ ତାର୍ ତାର୍ ଆଇଛେ। ଆରେ ସେଦିନ ସିନା ମୁଇଁ ଆନିକରି ରଖି ପକାଲି ଯେ ଅପରାଧଟେ କରି ପକାଲି, ମତେ ଜହଲ ହେଇଗଲା। ଆଏଜ୍ କାହାକେ ହେବା? ମତେ କି ଭାଲୁକେ? ଆରେ ସରକାରର ଯଦି ଦମ୍ ଅଛେ ସେମାନଙ୍କୁ ବାନ୍ଧୁ, ଯେନ୍ମାନେ ନିଜେ ମାଥେବର୍ ହବାର୍ ଲାଗି ଝାର୍ ଜଙ୍ଗଲ କାଟି ଦଉଛନ୍ ଆଉ ଜୀବଜନ୍ତୁମାନଙ୍କୁ ମାରି ମାରି କରି ଶୂନ୍ କରି ଦଉଛନ୍। ଦମ୍ ଧର୍ ରଜା, ଦମ୍ ଧର୍। ଆରେ ସତ୍, ନିଏ, ଧରମ୍ ଇହାଦେ ତକ୍ ଅଛେ, ନୁହେଁ ବୁଡ଼େ ତେଲ୍। ତୁଇ ଜାନିଛୁ ରଜା, ସେ ଫରେଷ୍ଟର ନୌକରି ନୁ ଖେଦା ଖାଇଛେ, ଆର୍ ସେ ଶିକାରୀ ଧରା ପଡ଼ିକରି ଜେଲ୍ ନ ଅଛେ। ଏ ରଜା, ଦେଖି ଆ, ଆରେ ଦେଖି ଆ, ତତେ ଦେଖବାର୍ ଲାଗି କେତେ ଲୋକ୍ ରୁଣ୍ଡ ହେଲେନ। ଆରେ ପେପର ବାଲେ ବି ତୋର୍ ଫଟୋ ଉଠାବାର୍ ଲାଗି ଆଇଲେନ। ମୋର୍ ଫଟୋ କାଁ କରି ଘିଚୁଛନ୍ ଆଜ୍ଞାମାନେ? ଯଦି ପାରବ, ମୋର୍ ଇ ମନ୍ ଭିତରର୍ ଫଟୋକେ ଘିଚ, ଯେନ୍ ମନ୍ ଭିତରେ ଇ ଦୁନିଆର ସବୁ ଜୀବଜନ୍ତୁ ମାନକର୍ ଲାଗି କେନ୍ହେଇ କେଡ଼େ ଭାବଟେ ଅଛେ। ପାରବ? ପାରତ ବଏଲେ କମ୍ ସେ କମ୍ ଇ ଦୁଇ ଗୁଡ଼ିଆ ମୁରୁଖ ମୁନୁଷ୍ ମାନେ ଶିଖତେ। ଆରେ ଭାବ୍ ଖାଲି ଦୁଇ ଗୁଡ଼ିଆକର୍ ନ ନାଇଁ ଥାଏ, ଚାର୍ ଗୁଡ଼ିଆକର୍ ନ ବିଲ୍ ଥିସି, ଚାର୍ ଗୁଡ଼ିଆକର୍ ନ ବିଲ୍ ଥିସି, ଚାର୍ ଗୁଡ଼ିଆକର୍ ନ ବିଲ୍ ଥିସି, ଚାର୍ ଗୁଡ଼ିଆକର୍ ନ ବିଲ୍ ଥିସି।